Hello friends, welcome back to my new vlog. ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଏଇଟା କେନ୍କି ଯାଉଛନ୍ ବୋଲି ଆପଣମାନେ ଭାବୁଥିବେ, ବାକି ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ଇ ଭ୍ଲଗ୍ଟା ଥିଲା ଗଲା ବୁଧବାର ଦିନର ଭ୍ଲଗ୍। ଆଉ ଷଷ୍ଠୀରେ ନା ଆମେ ଏଇଟା ଯାଉଛୁଁ, ଷଷ୍ଠୀ ସର୍ଲା ପରେ ଏଇଟା ଆମେ ଯାଉଛୁଁ ମୀନା ବଜାର। ଆଉ ଦେଖୁନ୍, ଏଇଟା ମୋର୍ ମା, ମୋର୍ ବାପା ଆଉ ମୋର୍ ଡେଢ଼ ଶାଶ୍, ଆଉ ଏଇଟା ମୋର୍ ମକର ଆଉ ମୁଇଁ ଅଛୁ, ଆମେ ଯାଉଛୁ ପଛେ। ଆଉ ଏଇଟା ଦେଖୁନ୍, ପହଞ୍ଚି ଗଲୁନ, ଆଗରୁ ପହଞ୍ଚି ଯାଇଥିଲେ ହଜବେଣ୍ଡ ଆଉ ମୋର୍ ମକରର ହଜବେଣ୍ଡ ଆଉ ବାବୁ ଆଉ ନିନି। ଆଉ ଏଇଟା ଦେଖୁନ୍, ପହଞ୍ଚି ସାରିକିରି ଆମେ ଭାବୁଛୁ କେନ୍ ଆଡ଼େ ଫାଷ୍ଟ ଯିମୁ। ଏତ୍କି ସାରା ମୀନା ବଜାର ଆସିଥିଲା, ଏ ନାଇଁ କହୁନ୍, ବହୁତଟେ। ଫାଷ୍ଟ ତ ଇନୁ ଆମର୍ ବାବୁ ନା ଏଇଟା ତାର୍ ଗାଡ଼ି ବସିଛେ, ଆଉ ସେ ଦେଖଲା କି ମୁଇଁ ଗାଡ଼ି ବସ୍ମି କହେଲା, ଆଉ ଗାଡ଼ି ବସିଛେ। ଦେଖୁନ୍, ଆଉ ଇ ଗାଡ଼ିରେ ନା ଏଇଟା ସିକ୍ସ ରାଉଣ୍ଡ, ତାର୍ ମାନେ ଛଅଟା ରାଉଣ୍ଡ କିନ୍ଦ୍ରାବା ଏନ୍ତା। ଆଉ ଆମର୍ ବାବୁ ଇନୁ ବସିଛେ ଦେଖୁନ୍। ଆଉ ମୀନା ବଜାରକେ ତ ଗଲେ ଛୁଆମାନଙ୍କର ହିଁ ମଜା ଏ। ଆଉ ଆଗକେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଦେଖିପାରବେ ଶୀତଳ ଷଷ୍ଠୀ ମୀନା ବଜାରରେ କାଣା କାଣା ଆସିଛେ ସମ୍ବଲପୁରର ଯେ ଜାନିପାରବେ। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରବାର୍ ତେଲେ ବେଲେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ଆମର୍ ବାବୁର ଦେଖୁନ୍ କମ୍ପ୍ଲିଟ୍ ହେଇଗଲା ସିକ୍ସ ରାଉଣ୍ଡ। ଆଉ ଇହାଚିନି ଫିର୍ ବି ନାଇଁ କହୁଥିଲା ଆମର୍ ବାବୁ, ଆଉ ବସ୍ମି ବୋଲିକି କହୁଥିଲା। ଆଉ ଆମେ ଏଇଟା ତାର୍ ପରେ ଚାଲଲୁ ମୀନା ବଜାର ଆଡ଼େ, ଯେନ କି ଅଛେ କପ୍, ପ୍ଲେଟ୍, ଚୁଡ଼ି, ମୁଦି ବହୁତ ସାରା ଏତ୍କି ଅଛେ ଷ୍ଟଲ୍ ମାନେ ଇନା। 2-3 ଘଣ୍ଟା ବୁଲଲେ ବି ନାଇଁ ସରେ। ଆଉ ଏଇଟା ଦେଖୁନ୍, ସବୁ ଅଲ୍ ଭେରାଇଟି ଜିନିଷ ଥିଲା। ଆଉ ଭିଡ଼ ବି ବହୁତ ଥିଲେ, ଲୋକର ଉପରେ ଲୋକ୍ ନା ଯାଇ ନି ହଉଥି। ଦେଖୁନ୍, ଏଇଟା ଚୁଡ଼ି, ମାଲି, ମୁଦି ବହୁତ ଜିନିଷ ଆଇଥିଲା। ଆଉ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ମୁଇଁ ଯାହା ବି ଦେଖିଛେଁ ଆଉ ଯେନ୍କେ ବି ଯାଇଛେଁ ଦେଖୁନ୍। ଆଉ ଏନ୍ତା ନ ହିଁ ଭିଡ଼ ଥିଲେ, ଆଉ ସବୁ ବର୍ଷ ଏନ୍ତା ଏକା ଭିଡ଼ ହେସନ୍। ଆଉ ଯାତ୍ରା ଦେଖି ଆସ୍ବେ ଆଉ ମୀନା ବଜାର ନାଇଁ ଗଲେ କାଏଁ ମଜା କହୁଁ ତ? ମୀନା ବଜାର ଟିକେ ବୁଲାବୁଲି କଲେ ନା ବହୁତ ଭଲ୍ ଲାଗ୍ସି। ଆଗରୁ କିନି ଆମେ ତ ମୋର୍ ମା ଘରେ ଥିଲା ବେଲେ ବରପାଲିକେ ଏକା ଶୀତଳ ଷଷ୍ଠୀ ଦେଖି ଯାଉଥିଲୁ, ବହୁତ ଭଲ୍ ଲାଗୁଥିଲା। ଆଉ ସବୁ ବର୍ଷ ଏକା ଯାଉଥିଲୁ। ଆଉ ସେନ ଗଲେ କିନା ତ ମୀନା ବଜାରକେ ହିଁ ଯାଉଥିଲୁ ଆମେ। ଆଉ ଆପଣମାନେ କିଏ କିଏ ବରପାଲି ପାଖରେ ଅଛନ୍ ଆଉ ବରପାଲିରେ ଅଛନ୍ ଯେ ପ୍ଲିଜ୍ କମେଣ୍ଟ କରବେ। ବରପାଲିର ଶୀତଳ ଷଷ୍ଠୀ ବି ବହୁତ ଭଲ୍ ଲାଗ୍ସି ଆଉ ବହୁତ ପୁରୁଣା, ବହୁତ ଆଗରୁ ବି ଷ୍ଟାର୍ଟ ହେଲାନ। ଦେଖୁନ୍, ଇଟା ନୁ ଏନ୍ତା ହିଁ ଇନୁ କସ୍ମେଟିକ୍ ଜିନିଷ ଥିଲା, ଆଉ ଯେନ୍ଟା କିନି 60 ଟଙ୍କା ହିଁ ଥିଲା। ଆଉ ଏନ୍ତା ନ ହିଁ ମୀନା ବଜାର ଟିକେ ବୁଲାବୁଲି କରିଦେଲୁ। ଆଉ ମୁଇଁ ତ ଏକା କିଛି ଜିନିଷ ଆନିନି, ମୋର୍ ମା ଘରେ ଆଉ ମୋର୍ ମକର ଘରେ ଯେ ଯାହା ଘିନବ କହିଲି, ବାକି ମୁଇଁ ନାଇଁ ଘିନେ କହିଲି। ଏଇନୁ ଆମର୍ ପ୍ରିୟାଂଶୀ ଦେଖୁନ୍, ମିକି ମାଉସ୍ରେ ତାର୍ ଡେଗା କୁଦା କରୁଛେ। ଆଉ ସେ, ମୁଇଁ ତାକେ କହେସି, ଇଟା ନାଇଁ ବସବୁ, ବେକାର ଜିନିଷ ଏ କହେସି। କେଁ ହେଲା ଏନା ଏତେ ଗରମରେ ଡେଗବେ କୁଦବେ ବେଲେ ନା ଆହୁରି ଝାଲ୍ ବାହାରବା କହିକିରି ମୁଇଁ ନାଇଁ ବସବୁ ବଲସି, କିନ୍ତୁ ସେ ନାଇଁ ମାନେ। ଆଉ ଗଲେ କିନ ଇଟା ହିଁ ମୁଇଁ ଡେଗମି, ଇନ ଇନକେ ମିକି ମାଉସ୍ ଯିମି ବୋଲିକିରି କହେସି। ସବୁଥର ଏନ୍ତା ଏକା କରସି। ଛୁଆମାନେ ନା ଯେତେ ବଡ଼ ବି ହେଲେ ନା ତାଙ୍କର ବଚପନା ନି ଯାଏ। କାଁ କରବେ, ଆମେମାନେ ବି ତ ଏନ୍ତା କରୁଥିଲୁ। ଆଉ ଇଟା ଦେଖୁନ୍, ସେ ନଙ୍ଗଲ ଟାଇପ୍ର ନି କେଁ, ପୁରା ମୁଡ୍ ତଲ୍ ହେଇଯିବା ଆଉ ଗୋଡ଼ ଉପର୍ ହେଇଯିବା। ଆଉ ଇଟା ବଡ଼ା ଡେଞ୍ଜର ଏ। ଯେନ୍ ମାନଙ୍କର ହାର୍ଟ କି କିଛି ପ୍ରୋବ୍ଲେମ୍ ଥିବା ନା, ଇଟା ବିଲକୁଲ ନି ବସବାର୍ କଥା। ଆଉ ଯେନ୍ ମାନେ ଡରସନ୍, ମତେ ତ ଏକା ଦେଖିକିରି ବହୁତ ଡର ଲାଗ୍ସି। ଆପଣମାନେ ଇଟା ବସିଛନ୍ କେଁ, କମେଣ୍ଟ କରବେ ପ୍ଲିଜ୍। ମତେ ବହୁତ ଡର ଲାଗ୍ସି। ଆପଣମାନଙ୍କୁ ଡର ଲାଗ୍ସି କି ନି ତ ମୁଇଁ କହି ନାଇଁ ପାରେ, ବାକି ମତେ ବହୁତ ଡର ଲାଗ୍ସି। ମୁଇଁ ଗଲା ଥର ତ ଲେହେଟିରେ ବସିଥିଲି ଏକା। ଏଇଟା ସବୁଥିରୁ ହଉଛେ ବଡ଼ ଲେହେଟି, ସମ୍ବଲପୁର ଶୀତଳ ଷଷ୍ଠୀ କି ଏଇଟା ଯେନ୍ଟା ଆସିଛେ। ଆଉ ବି ଗୁଟେ ଦୁଇଟା ଥିଲା ବାକି କିନି, ସେଟା ଛୋଟେ, ଏଇଟା ବହୁତ ବଡ଼ଟେ ସବୁଥିରୁ। ଆଉ ଇଥିରେ ଏକା ମୁଇଁ ବସିଥିଲି, ହେଲେ କାଁ କରବି ରେ ବା, ଏତ୍କି ଡର୍ ଲାଗଲା ମତେ ନାଇଁ କୁହୁନ୍। ଡରଲେ ନା ସବୁ ବେକାର୍ ଏ, ବହୁତ ବେକାର୍ ବେକାର୍ ଲାଗ୍ସି। କାଁ ହେଲା କୁହୁନ୍, ଏକ୍ରେ ତ ଡର୍ ବି, ଦୁଇରେ ପଇସା ବି ୱେଷ୍ଟ ଏ। ଯେନ୍ ଜିନିଷ୍ ବସ୍ବେ ନା ଏନ୍ଜୟ ନାଇଁ କରିପାରିବେ ନା, ସେଟା ବେକାର୍ ହିଁ ବେକାର୍ ଏ। ଆଉ ଏନ୍ତା ସବୁଦିନେ ପାନି ଗାଡ଼ି ଚଲାବା ଆସୁଛେ। ବହୁତ ସାରା ଆସୁଛେ। ଆଉ ଇନୁ ଦେଖୁନ୍, ଏଇଟା ଛୁଆମାନଙ୍କର ଅଛେ ଟ୍ରେନ୍। ଆଉ ଇ ଟ୍ରେନ୍ ନା ବହୁତ ବଢ଼ିଆ ଅଛେ, ଭଲ୍ ବି, ଛୁଆମାନଙ୍କର ଲାଗି ବହୁତ ଭଲ୍ ଏ। ଆଉ ଆମର୍ ଛୁଆମାନେ ନା ସବୁଥିରେ ଏକା ବସ୍ମୁ ଖାଲି, ହେଇଥିରେ ବସ୍ମୁ, ଏଇଥିରେ ବସ୍ମୁ, ସେଇଥିରେ ବସ୍ମୁ ଖାଲି କହୁଛନ୍। ବାକି କାଁ କରବେ, ବଡ଼୍ ବଡ଼୍ ଲେହେଟି ହେଲା, ଆମର୍ ବ୍ରେକ୍ ଡ୍ୟାନ୍ସ ହେଲା, ଏନ୍ତା ଜିନିଷ୍ ମାନକେ ବି ଆମର୍ ପ୍ରିୟାଂଶୀ ବସ୍ମୁ। ଆଉ ଇନୁ ଦେଖୁନ୍, ବ୍ରେକ୍ ଡ୍ୟାନ୍ସ ବସ୍ସି। ତାପରେ ଇନୁ ନା ଆମର୍ ବାବୁ ବସିଛେ ଟ୍ରେନ୍ରେ। ମୋର୍ ବାପା, ଆମର୍ ବାବୁ ଆଉ ପ୍ରିୟାଂଶୀ ଇନୁ ଟ୍ରେନ୍ରେ ବସିଛନ୍। ଆଉ ପ୍ରିୟାଂଶୀ କହୁଥିଲା, ମୁଇଁ ବ୍ରେକ୍ ଡ୍ୟାନ୍ସ ବସ୍ମି କହୁଥିଲା ବେଲେ ମୁଇଁ କହେଲି ତାକେ, ତୁଇ ଟ୍ରେନ୍ ବସ୍ବୁ ଚାଲ୍। ବେଲେ ଇନୁ ଟ୍ରେନ୍ରେ ସେ ବସିଛେ। ମାତ୍ର ସିକ୍ସ ରାଉଣ୍ଡ, ଛଅଟା ରାଉଣ୍ଡ ପରେ ଖତମ୍ ପଇସା। ଯେନ୍ଟା ବସ୍ବେ 60-70 ଟଙ୍କା, ବାକି ଛଅଟା ରାଉଣ୍ଡ ହେଇଗଲେ ସରିଗଲା। ଆଉ ଏନ୍ତା ନ ହିଁ ଥିଲା ମୀନା ବଜାର ଲାଷ୍ଟ ଭ୍ଲଗ୍, ଏତ୍କି ନ ହିଁ।